ଭାଗରେ, ଇଟା ଗୁଟେ ଅଲିଆ ବନେଇକି ରଖିଛେ। ଚାଲଲେ ଆମ ଘରେ। ମତେ ଯେନ୍ ମତେ ନିଦ ଲାଗୁଛେ ଯେ କାଣା କହେମି ଆରୁ, ମାନେ ଆବାଜରେ ଜାନି ପାରୁଥିବ ମତେ କେନ୍ତା ନିଦ ଲାଗୁଛେ। ମୋର ଆଁଖ୍ ଦେଖି କେତେ କତର ଫୁଲିଛେ ଆଜି। ନାନୀ ସକାଲ ସକାଲ ଥକଲି ଆରୁ ଉଠାନି। 4 ବଜାନ, 5:30 ହେଇଛେ ବଇନି ଆରୁ। ଘୁମରା ଲାଗୁଛେ ତାହେଲେ ମତେ ଜାନିଛ। ହଁ, ଶୋଇବୁ ନା। ଇଛନ୍ ଗଲେ ତ କପଡ଼ା ଅଖଲାମି, କେତେବେଲେ ଶୁଇମି, ଟାଙ୍କି ଥି ପାଏନ୍ ପୁରାମି। ବାକି ମୁଇଁ ଇଟାକେ ମିସ୍ ନାଇଁ କରେ ରେ। ଛି, ଆଙ୍ଗି ଖାଇ ପିଟୁଥିସି ସବୁବେଲେ ମତେ। ହେନ୍ତି ବଲସୁ ନା, ଆମେ ବି ଜାନିଛୁ ନା। ଠେସି ଦେସି, ଲାତେ ଦେମି ଯେନ୍ତା, ଟେନସନ୍ ନାଇଁ କର। ସୁଖେ ସୁଖେ ବି ଘୁଷି ଦେ। ନାଇଁ, ଲୋକ୍ ଦେଖୁଛନ୍ ତାଲି। ଲୋକ୍ ଦେଖୁଛନ୍ କେଁ? ଲୋକର୍ ଆଁଖ୍ ନାଇଁ ଦିଶବା। ମୁହଁ ଧୁଇନି ରେ, ମୋର୍ ମୁହଁ ବନ୍ଦ ନାଇଁ ହେବାର୍। ଜଗିଥ ପିଲେ, ମୁଇଁ ଚାଲନି ଆମର୍ ଘର୍। ହଏ, ତୋର୍ ବୁଆ କହିଛେ ହେନ୍ତି ଗୋଟେ। ଦେଖ ଗୋ ବାବା, ତାକେ ଗେଲୁଛି। ନାଇଁ ହୁରବା। କେନ୍ ବା? ସେ ବାଟେ। ଦେଖ ନା। ହେ ଗଛଟା। ବସିଛୁ ଆମେ ରୋଡ ଉପରେ। ଆରୁ 15 ମିନିଟ୍ ଗଲେ ଆସ୍ବା। ବାବା ତ ଯେନ୍ ପଟେ ତନ୍ଦ୍ରା କଛି କିନି, 5 ବଜାରୁ ହେଇଯାଉ ନା, ବସ୍ ଷ୍ଟପ୍ ବସିଥିମୁ ବୋଲଛି। କେନ୍ତା ଚିମକୁଥିସୁ ଗାଇଟା। କେନ୍ ଚିମକିଲି ଗଛି? ଏନାକୋଣ୍ଡା। କହିଦେମି। ପଛଆଡ଼େ ପଛଆଡ଼େ କଲେ କଲେ ଚିମକି ବାଲା ହାତ ନଉଛି ଦେଖନୁ। ଖାଲି ମାର୍ ଲାଗୁଥିବା ଆଜି ସକାଳେ। ତୁଇ ଉଖିନ ଉଠସୁ ଗୋ, ମୁଇଁ ଖାଲି ଚହଲେ ଦିସୁ। ଆଜ୍ କେତେ ତାରିଖ ରେ? ଇ କେଁ ବାର ଗା? 8 ଦିନ ହେଇଗଲା। 8 ଦିନ। ଶନିବାର ଟୁ ଶନିବାର। ଏଇ ରବିବାର ଦିନ ଆସଲି ମୁଇଁ, ଆମ ବାପା ମାନେ ମଙ୍ଗଳବାର ଦିନ ଆସଲି। କେବେ ଆସବୁ ବୋଲସି ଦେଖ ରେ, ମୁଇଁ ଆର୍ ରଥଯାତ୍ରା ତେ ଯିମି ନା ବୁଆ, ଏଛନା ପଇସା ପତର ନାଇଁ ଆମର ତି। ଆମ୍ମା ହେଇଯିବା ବତା ଅଛିନକା। ମୁଇଁ ପଇସା ଥେଇ ଦେ, କେନ୍ତା କରି ସେ କିରିୟା ନି ପଡୁଛି ଯେ ହେଟା। ମରିଗଲେ ସେ କେଁ ହେବା ରେ କହ? ଆମ୍ମା ମରିଗଲେ ସେ କେଁ ହେବା? ବୋଲେ ପଇସା ରଖି। ହେନ୍ତି ବି ତ ମତେ ଦଶା କିରିୟା ସାରି ଦେଇଛନ୍। ପଇସା ରଖି କରିକିନି। ମୁଇଁ କିରିୟା ପାରଲେ ତାକର୍ ଟୁକୁଲ୍ ଯେ ଲାଗ୍ସି କେଁ? ମତଲବ ସେ କିରିୟା ନି ପଡେ ବଡ଼ କଥା। ବସ୍ ରେ। କେକନା ହେବା ହେଲେ ମତେ। ଭାଗେଡ଼ା, ମୁଇଁ ବେଗୁଲ ହେଇଛି, ମକେ ଚିଉଁଛି। କାଲି ଠାନୁ ଶୁଇ ନି ପାରୁଛି। କେବକେ ଯିବ ଗୋ ମାମା? କେବକେ ଯିବି? ତମେ ଫୋନ କରବ ନା, ମୁଇଁ ଯିବି ନା। ତମେ ଫୋନ କରବ ନା, ଯିବି ନା। ଆସ ନା ମାମୁଁ ବେଳେ ମୁଇଁ ଯିବି ନା। କଲେ କଲେ ଦେଖ ତ ଡୁଲ ଖାଲି ଚିମକୁଛି ଦେଖ। ଖାଲି ମାର୍ ଲାଗୁଛି, ବିଧେ ଦେମି ଇଛନ୍ ଗଲା ବେଲକି ସୋର ପେବୁ ହେତେଲେ ବସ୍‌ରୁ ଉତରି କରି ପିଟି ବି ନାଇଁ ପାରୋ। ବସ୍‌ରୁ ଉତରି କରି ପିଟି ବି ନାଇଁ ପାରୋ ତାକ୍। ପିଟି ଦେମି ଆର୍ ଗଦ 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 ନର୍ଦେ ନର୍ଦେ ପଲାମି। ମୁଇଁ ହେ ମେରା ଗୁଟେ ନେମି। ହଁ, ହଁ, ଯିବି, ଯିବି। ଯିବି ଗୋଟେ ଦିନ। ଯିବି ନା ଗୋଟେ। ବାଏ ବାଏ କହିଦେଇକରି ଆସ୍ଲି ମୁଇଁ। ବସ୍ତି ବାଏ ବାଏ, ଗୋଇଂ ଗୋଇଂ ସରଲା। ତ ଫାଇନାଲି ମୁଇଁ ମୋର୍ କାମ୍ ଟିକେ ସାର୍ସି ବେଲେ ଗଧା ବୁଡ଼ା କର୍ମି ଆର୍ ଶୁଇମି, କାଲ୍‌କି ଯିଏ ବାକି କାମ୍ କର୍ମି। ବହୁତ୍‌ଟେ ଅଠା ଲାଗୁଛେ, ଥିଲେ ବୋଲିକି ମୁଇଁ କାମ୍ କବାର୍ ଟିକେ କରୁଥିଲି, ନାହେଲେ ତ ନାଇଁ ବି କରତି, ସତ୍ କହେଲେ ହେବା ମତେ ହେନ୍ତା ଲାଗୁଥିଲା। ଆର୍ ମଝିଆ ମା ଆସିଥିଲେ ତ କସମ୍ ସେ ମୁଇଁ କିଛି କାମ୍ ନାଇଁ କରତେ, କର୍ ନା ଗୋ ମା, କର୍ ନା ଗୋ, କର୍ ନା ଗୋ ବୋଲତେ ସାଇଡ୍ ଦେତେ ଟିକେ। ଆଉ ମଝିଆ ମା ନିକେ କିନି ଆମେ ଛୋଟ ବଡ଼ ହେଇଛୁ କିନି, ଆମ ସାଲି ମାକେ ଟିକେ ହେତ୍କି ନାଇଁ କହେ ମୁଇଁ, ଜାନିଛ କିନି। ତ ପାଏନ୍ ବି ଆସ୍ଲା ନା, ଆରୁ ମୁଇଁ ଗାଧମି, ଗାଧି ସାରଲେ ତାପରେ ଯାଇକରି ଟିକେ ଶୁଇମି ଆର୍ ଉଠଲେ ଆପଣମାନଙ୍କର ସାଙ୍ଗେ କଥା ହେମି। ମତେ ବହୁତ ନିଦ ଲାଗୁଛେ। ତ ଦେବୀ ବଜାର ଯିବେ ଦେଇଛନ୍ ନା, ଅଛେ ଯେ ଦୁଇଟା ଆନି ପକାବ ନା ହିଆଡ଼ୁ। ओ सजनी रे, कैसे कटे दिन रात, ओ सजनी रे। ଗୁଡ୍ ମର୍ଣ୍ଣିଂ, ଜୁହାର, ନମସ୍ତେ। କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ହେଇକ ଥିବେ। ଆଜିକା ଫେର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କେ ସ୍ୱାଗତ। ତ ଇଟା କିନି 2 ଦିନ ପରର୍ ଭିଡିଓ ଏ। ମତେ ଏତ୍କି ବୋତେ ନିଦ ଲାଗୁଛେ, ମୁଇଁ ଲୁଡୁଙ୍ଗ ଲୁଡୁଙ୍ଗ ଶୁଇ ପକଉଛେ, ମାନେ ମତେ ଇଚ୍ଛା ହିଁ ନାଇଁ ଲାଗବାର୍ କିଛି କରବାର୍ ଲାଗି। ତ ଆମର୍ ଘରେ ଗଲେ ଶନିବାର ଦିନ, ଆର୍ ଇଟା ରହେବାର୍ ସୋମବାର, ମଙ୍ଗଳବାର ଦିନର ଭିଡିଓ ବେଲେ ଚଲେ। ସୋମବାର କି ମଙ୍ଗଳବାର ଯେ ମତେ ଠିକ୍ ସେ ହେତ୍କି ସୋର୍ ବି ନାଇଁ ନା, ଲେକିନ୍ 2 ଦିନ ପରେ ହିଁ ମୁଇଁ ଭିଡିଓ ବନେଇଥିଲି। ତ ମତେ କିନି ବିଲକୁଲ ଇଚ୍ଛା ନାଇଁ ଲାଗୁଥିଲା ମୁଇଁ କିଛି ଭିଡିଓ କରତି ବୋଲି, ଲେକିନ୍ ଘରର୍ କାମ୍ ବି ତ ଅଛେ ସବୁ, ହେଥିର୍ ଲାଗି ଏଟା ଚହତା ଚୁହତି କରିଛେଁ। ଯେନ୍ଟା ଛଡ଼ାବାର୍ ଅଛେ ସେଟାକେ ଅଲଗା ରଖମି, ଯେନ୍ଟା ନାଇଁ ଛଡ଼ାବାରଟା ସେଟାକେ ଅଲଗା ରଖମି। ତ ରଖବାରଟା ଯେନ୍ଟା ମାନେ ଆମେ ଡେଲି ୟୁଜ୍ କରସୁଁ, ସେଟା ତ ମୁଇଁ ପରେ ଛଡ଼ାମି, ଲେକିନ୍ ଯେନ୍ଟା ମାନେ ରଖବାର୍ ଅଛେ ସେଟା ମାନକେ ଅଲଗ୍ ସେ କରମି। ତ ଖଟେ ବସିକରି ଆରାମ୍ ସେ ବି ଚହତୁଥିଲି। ତ ସେତେବେଲକେ ଆସିଗଲେ ଦାଦା, ଆରୁ ଦାଦା ଯେ ସାଲାକେ ଫେର୍ ଲୁଡୁଙ୍ଗ କରି ବସି ପକାନି। ମାନେ ଯଦି ଡେଢ଼ ଶଶୁର ଥିଲେ କିନି ଇଟା ହିଁ ହେସି ପାରେ, ବସୁଥ ପରେ ଉଠୁଥ, ଫେର୍ ଥରେ ବସୁଥ, ଫେର୍ ଥରେ ଉଠୁଥ, ଫେର୍ ଆସଲେ ଫେର୍ ଉଠନି। ମୋର୍ ମାନେ ଏନ୍ତା ହିଁ ହାଲତ୍ ହେଇଯାଏସି, କାରଣ ମୁଇଁ ଠିଆ ଠିଆ କାମ୍ କରି ନାଇଁ ପାରେ, ସବୁଦିନର୍ ଆଦତ୍ ଏ। ବେଲେ ଦେଖ, ଦାଦା ଭଲ୍ କରି ରହନ୍ ନେ ଘରେ, ତ ହେଥିର୍ ଲାଗି କିନି ଦୁଆରେ ଶୁଇସୁଁ ବି, ବସୁଁ ବି, ଉଠସୁଁ ବି। ତ ଦାଦା ନାଇଁ ଥିଲେ ବଲ ତ, ଦାଦା ଥିଲେ ତ ଜାନୁଛନ୍, ଖଟେ ତ ବସି ହୁଏ ନାଇଁ। ତ ସମସ୍ତେ ଏଇ ବ୍ଲାକ୍ ଡ୍ରେସ୍‌କେ ବହୁତ ପସନ୍ଦ କରିଥିଲେ, ମତେ ବି ବହୁତ ପସନ୍ଦ ଆସଲା ବଲ ତ। ଲେକିନ୍ ଆପଣମାନଙ୍କୁ ଆଜି ମୁଇଁ ଦେଖାମି, ମୁଇଁ କାଁ କାଣା ସପିଂ କରିକିନା ଆଇଛେଁ, ଆର୍ କେତେ କେତେ ଶସ୍ତା ଯେ ସବୁ ମୁଇଁ ଆପଣମାନଙ୍କୁ ଦେଖାମି। ଭିଡିଓକେ କଣ୍ଟିନ୍ୟୁ ରହେବେ। ଟିକେ ଲମ୍ବା ଭିଡିଓ ହେଇଯାଇଛେ, ମୋର୍ ଭିଡିଓ ହିସାବରେ ଠିକ୍ ଅଛେ ବଲ ତ, ଲେକିନ୍ ସେ ଯେନ୍ ମୋର୍ ବାପା ଘର୍ ଗଲା, ମାନେ ଗଲା ଟାଇମ୍‌ର ଗୁଟେ ଛୋଟିଆ ଭିଡିଓଟେ ଦେଇ ଦେଇଥିନି, ସେଟା ଲାଗି ଟିକେ ଲମ୍ବା ହେଇଯାଇଛେ। ତ ସ୍କିପ୍ କରିଦେଇ ପାରବେ, ଟିକେ ସ୍କିପ୍ ବି କରିଦିଅନ୍। ତ ମାନେ ସେମାନେ ଗଲା ପରେ କିନି ମୁଇଁ ବସ୍ ସେଦିନ ଆର୍ କିଛି ବି କାମ୍ ନାଇଁ କଲି, ବସ୍ କପଡ଼ାଟା ଖୁଲି କରି ରଖିଦେଲି ଆରୁ ବସ୍ ଗାଧଲି, ଆର୍ ଗାଧି କରି କିନି ଆରୁ ପଖାଲ୍ ଟିକେ କନି, ମାଛ୍ ଭଜା ଥିଲା, ତ ହେଥିର୍ ଲାଗି ସନ୍ଧ୍ୟାରେ ବି ମୁଇଁ ଭିଡିଓ କିଛି ନାଇଁ କନି। ଆମର୍ ଝୁନୁ କହୁଥିଲା ଭିଡିଓ କର୍ ବୋଲିକରି, ଲେକିନ୍ ମତେ ଏତ୍କି ତାକତ୍ ବି ନାଇଁ ଥିଲା ଯେ ମୁଇଁ ଭିଡିଓ ଟିକେ କରତି। ମତେ ବିଲକୁଲ୍ ଇଚ୍ଛା ହିଁ ନାଇଁ ଲାଗ୍ଲା। ତାର୍ ପରେ କିନି କାଣା କରତି ତାହେଲେ, ତ ଦୁଆର୍ ବନ୍ଧା ବନ୍ଧି କରି ଦଉଛେଁ ମୁଇଁ ଜଲ୍ଦି ଜଲ୍ଦି। ବାପା ଇଟା ଗାଧେଇ କରି ଆସ୍ଲେ ନା କହୁଥିଲେ, ଦିଦି, ବାପା, ମାନେ ତମର୍ ଶଶୁର୍ ତ ଦେବ୍‌ର ବଡ଼୍ ଭାଇ ବାଗି ଦିଶୁଛନ୍ ବୋଲିକରି। ଯଦି ମୋର୍ ଡେଢ଼ ଶଶୁର୍‌କେ ଦେଖ୍ବେ ବୋଲେ ଦେବ୍‌ର ସାନ୍ ଭାଇ ବଲବେ, ଜାନିଛ, ଦେବ୍ ଏଖା ସବସେ ବଡ଼୍ ଦିଶସନ୍। ଆରୁ ମୋର୍ ପୁତୁରା ପୁଅ ଯେନ୍ କିନି 20, 21, 22 ବର୍ଷ ହେଲାନା, ଫିର୍ ବି ତାକର୍ ବାପା କେତେ ୟଙ୍ଗ ଦିଶସନ୍। ତ କେବେ ମୋର୍ ଡେଢ଼ ଶଶୁର୍‌କେ ନାଇଁ କେଁ, ମୋର୍ ଦିଅର୍ ବିହା ତ ନାଇଁ ଦେଖି ପାରନି। ମୋର୍ ପୁତୁରା ପୁଅର୍ ବିହାତି କି ମୋର୍ ଝିଆରୀର୍ ବିହାତି ଜରୁର୍ ସେ ଦେଖାମି, ହେତେବେଲେ ବିଶ୍ୱାସ୍ କରବେ, ମାନେ ଦେବ୍ ହି ବଡ଼୍ ଦିଶସନ୍, ଜାନିଛ କିନି। ସେମାନେ ବି ବଡ଼୍ କେଁଥିର୍ ଲାଗି ଦିଶସନ୍, ବଜାର୍ ଫଜାର୍ ଯାଏସନ୍, ଖରା ଖରା ବୁଲସନ୍, ତ ସାୟଦ୍ ହେଥିର୍ ଲାଗି ବମ୍ବେ ଯାଉଥିଲେ କିନି ଦେବ୍ ବି ଭଲ୍ ଦିଶତେ, ମତେ ହେନ୍ତା ଲାଗ୍ସି ବଲ ତ, ଯେନ୍ ଘରର୍ ଯେନ୍ କାମ୍ ହଉଛେ ସେଥିର୍ ଲାଗି। ତ ନଦୀର୍ ପାଏନ୍ କିନି ଗୁଟେ ଟାଇମ୍ ଦଉଛେ, ଯେନ୍ଥିର୍ ଲାଗି ଆମର୍ ଚୁଆଁର୍ ପାଏନ୍ ବହୁତ୍ ତଲ୍‌କେ ଭାଗି ଯାଉଛେ। ତ 2-4 ଦିନ୍ ଭଲ୍ ଦଉଥିଲା, ମାନେ ଦୁଇ ଦୁଇ ଟାଇମ୍ ଦଉଥିଲା, ଲେକିନ୍ ଏବେ ଗୁଟେ ଟାଇମ୍ ଦଉଛେ, ଯେନ୍ଥିର୍ ଲାଗି ଟିକେ ଅସୁବିଧା ହଉଛେ। ଆରୁ ନଦୀର୍ ପାଏନ୍ ଯଦି ଦୁଇ ଟାଇମ୍ ଦେଲେ 120 ଟଙ୍କା, ଆର୍ ଗୁଟେ ଟାଇମ୍ ଦେଲେ 100, ନାଇଁ, 60 ଟଙ୍କା, ଓନ୍ଲି 60 ଟଙ୍କା। ତ ଇନ ପୁଟଲ୍ ଥିଲା, ପୁଟଲ୍‌କେ ରୁକିଦେନି, କେରେଟ୍ ଥି ଫୋନ୍ କରିଥିଲେ ରୁକି ଦେଇଥିବ ବୋଲିକରି। ଆରୁ ମୁଇଁ ବ୍ରସ୍ ଫ୍ରସ୍ ଘସି ପକାସି, ଗାଧବାର୍ ବୁଡ଼ବାର୍ ହେବା, କପଡ଼ା ତ ସବୁ ଜାଖବାର୍ ହେବା କି ନି କହ। ତ ଏତ୍କି ସାରା କାମ୍ କରବାକେ ମତେ ତ ବିଲକୁଲ୍ ଇଚ୍ଛା ନାଇଁ ଥିଲା, ଲେକିନ୍ ନାଇଁ କରି କରି ରାସ୍ତା ନାଇଁ। ଆମର୍ ଗୁଟେ ଏନ୍ତା ହେସି ଯେ କିନି ଯାହା ବି ଆମର୍ କାମ୍ ଆମର୍ ନଜର୍‌ରେ ଦିଶୁଥିସି ନାଇଁ କେଁ, ସେ ସବୁ କାମ୍ କରି ହିଁ ପକାସୁଁ। ସବୁ ଜିନିଷ୍ ଗୁଟେ ସାଇଡ୍, ଆମର୍ କାମ୍ ଗୁଟେ ସାଇଡ୍, ଏନ୍ତା ହେଇଯାଏସି। ମନ୍ ନାଇଁ ଥିଲେ ବି କରବାକେ ପଡ଼୍ସି, ସବକର୍ ହେନ୍ତା ହେସି କି ନି କହ? ଯେନ୍ତା କି କପଡ଼ା ଛଡ଼ାବାରଟା ଗୁଟେ ହେଲା, ଖୁରିନା ମାଞ୍ଜବାରଟା ଗୁଟେ ହେଲା, ରନ୍ଧା ବଢ଼ା ଟିକେ ହେଲା, ଘର୍ ଦୁଆର୍ ବନ୍ଧା ଗୁଟେ ହେଲା, ମାନେ ଇଟା ଆମର୍ ସେଟା ଭଲ୍ ଲାଗଲେ ବି ଆମେ କର୍ମୁ, ଭଲ୍ ନାଇଁ ଲାଗଲେ ବି ହେଟା ଆମେ କର୍ମୁ। ବାକି ଜିନିଷ୍ଟା ଆମେ କରୁ ନାଇଁ କରୁ, ରନ୍ଧା ବଢ଼ା ଟିକେ କରବାକେ ପଡ଼ବା, ନାଇଁ କଲେ ତ ନାଇଁ ଚଲେ, ଘର୍ ଦୁଆର୍ ଟିକେ ବନ୍ଧାବାକେ ପଡ଼ବା, ନାଇଁ କଲେ ତ ନାଇଁ ଚଲେ, ହେନ୍ତା ବାଗି ଆମେ ହେସୁଁ କି ନି କହ? ଆମର୍ ଘରେଲୁ ମାନେ ଯେନ୍ ହାଉସ୍ ୱାଇଫ୍, ଯାହାକେ ହୋମ୍ ମିନିଷ୍ଟର ବୋଲିକରି ନାଁ ମିଲିଛେ, ଆଲୁ ମିନିଷ୍ଟର କିଛି ନାଇଁ ସେ। ତ କିଛି କପଡ଼ା ଲତାକେ କିନି ସାମ୍ପୁରେ ଜାଖମି ଆର୍ କିଛିକେ ସରଫରେ ଜାଖମି, ହେଥିର୍ ଲାଗି ମୁଇଁ ଭାଗ୍ ଭାଗ୍ କରୁଛେଁ। ଆର୍ ପହେଲା ତ ମୁଇଁ ସାମ୍ପୁରେ ଜାଖି ଦଉଛେଁ ବଲ ତ। ଅଂଶିକା ଡ୍ରେସ୍ କେତେ କ୍ୟୁଟ୍ ଦିଶୁନି, ମତେ ତ ବହୁତ ଭଲ୍ ଲାଗ୍ସି। ତ ମୁଇଁ କିନି, ମତେ ଦିନେ ଦିନେ ଏନ୍ତା ଲାଗ୍ସି ଯେ କିନି ମୁଇଁ କିଛି ଭିଡିଓ ନାଇଁ କରତି, ମୁଇଁ କିଛି ବି ନାଇଁ କରତି, ବସ୍ ଖାଲି ରେଷ୍ଟ କରତି। ମତେ ମାନେ କାହାର୍ ସାଙ୍ଗରେ କଥା ହେଲେ ଇରିଟେଟ୍ ଲାଗ୍ସି କି କାହାର୍ ସାଙ୍ଗେ, କାହାର୍ ଫୋନ୍ ଗୁଟେ ଆସ୍ଲେ ଇରିଟେଟ୍ ଲାଗ୍ସି, ମତେ ଭିଡିଓ ବନାବାକେ ଇରିଟେଟ୍ ଲାଗ୍ସି, ମାନେ ପୁରା ମୁଡ୍ ସୁଇଙ୍ଗ ହେସି। ମାନେ ମତେ ସବୁ ଜିନିଷଟା କିନି ବସ୍ ରିଲାକ୍ସ ହେଇଥିତି, ପଙ୍ଖା କି କୁଲର୍ ଚାଲୁଥିତା, ମୁଇଁ ଆରାମସେ ବସ୍ ଖାଲି ଶୁଇଥିତି, ଭିଡିଓ ବି ନାଇଁ ଦେଖତି, ଭିଡିଓ ବି ନାଇଁ ବନାତି, କିଛି ବି ନାଇଁ କରତି, ଛୁଆ ପିଲା ଘର୍ ଦୁଆର୍ କିଛି ବି ନାଇଁ ଥିତା, ଏନ୍ତା ଲାଗ୍ସି ମତେ ଦିନେ ଦିନେ। Friends, good morning. ତ ମୁଇଁ କିନି ଆକ୍ଚୁଆଲି ଭିଡିଓ ଭଲସେ ବନେଇ ହିଁ ନାଇଁ ପାରବାର୍। ଆର୍ ଭିଡିଓ ଥିଲେ ଜାନିଛନ୍, ଭିଡିଓ ବନାବାକେ ମନ୍ ନାଇଁ ଲାଗେ। ମତେ ଆଜି ବି ଏତ୍କି ନିଶତ ଲାଗୁଥିଲା ଯେ କାଣା କହେମି, ଲାଗୁଛେ ଇଛନ୍ ବି ରିସେଣ୍ଟ ଲାଗୁଛେ, ଲେକିନ୍ ମୁଇଁ ଭାବଲି ଚାଲ ଟିକେ କଥା ହେଇଯାସି, ଫ୍ରି ହେଇଯିମି ବୋଲିକରି, ମାନେ ଆକ୍ଚୁଆଲି ଭଲ୍ ଟିକେ ଲାଗ୍ବା ବୋଲିକରି। ତ ଏତେଟେ କପଡ଼ା ଛଡ଼େଇଛେଁ, ସବୁ ଏବେ ସୁଖାମି। ଆପଣମାନେ ତ ଦେଖିଛନ୍ ଏଖା କେତେଟେ ମୁଇଁ ଛଡ଼ାବାର୍ ଲାଗି ନେଇଥିଲି ଚୁଆଁ ଶାଲ୍କେ ଯେ। ବାକି ବାଦଲ ପାଗ୍ ଟିକେ କରୁଛେ ନାଇଁ, ଯଦି ଶୁଖବା ବେଲେ ଫେର୍ କାଣ୍ଡ ହେଇଯିବା। ତ ଏଇଟା ଶୁଖବାର୍ ଲାଗି ଛାଡ଼ି, ଏବେ ସୁଖାମି। ତ ମତେ ବହୁତ ହଦରା ଲାଗୁଥିଲା, ତ ମୁଇଁ ଘାଇ ଟିକେ କଥା ହେସି, ଆଉ ତାପରେ ଯେ କପଡ଼ା ତ ସୁଖାମି, ତ ମୋର୍ ଜଲ୍ଦି ଜଲ୍ଦି ସରିଯିବା ଗା ବୋଲି ଭାବନି, କାରଣ ଟିକେ ଏନର୍ଜି ବି ଜରୁରତ ଥିସି କି ନିହାତି ଲାଗେ। ତ ମୁଇଁ ଗୁଟେ ସାବୁନର ରେସିପି ସେୟାର କରିଥିଲି, ଯେନ୍ଟା କି କଲା ଲୋକ୍ ଗୁରା ହେଇଯାଏସନ୍ ବୋଲି। ତ ସେନ ଜଣେ ମତେ କମେଣ୍ଟ କରିଥିଲେ, ତମର୍ ଦେବକେ ବି ଦେତ କିନି ସାବୁନ ଲଗାବାର୍ ଲାଗି, ଗୁରା ହେଇଯାଏତେ ବୋଲିକରି। ତ ଦେବ୍ କିନି ସାବୁନ ହେଲେ ନାଇଁ ଲଗାହନ୍, ତ ସେମାନକେ ଦେମି କାଁ ଏନ୍ତା କରି? ଆର୍ ଯେନ୍ ମଣିଷଟା ସକାଲୁ ବେଲ୍ ବୁଡ଼ା ବତେ ଖରାରେ ଶୁଖୁଛନ୍, ସେ ଲୋକକେ ସାବୁନ କାଣା ଗୁର୍ସେ କୁଧାଲେ ବି ସେ ଲୋକଟା କେବେ ଗୁରା ନାଇଁ ହୁଅନ୍, କି ମାଏଟ୍ ଭିତରେ ତୁପଲେ ବି ସେ ଲୋକଟା ଗୁରା ନାଇଁ ହୁଅନ୍। କାରଣ ସେମାନେ ତ ସକାଲୁ ଯାଉଛନ୍ ଯେ ସେ ତାକର୍ ଦେହରେ ସବୁ ଖରା ବାଜୁଛେ। ଆମେ ଗଲେ ତ ଆମେ କଲା ହେଇଯିମୁ, ଗୋଲ୍ଡ ସାବୁନ ଲଗେଇ କରି, ଗୋଲ୍ଡ ସାବୁନ ଲଗାଲେ ଗୁରା ହେସି ବୋଲିକରି କହେସନ୍, ଲେକିନ୍ ହେନ୍ତା କିଛି ନାଇଁ ସେ। ଆମେ ଘରେ ରହେମୁ ଆରୁ ଛାଇ ତଲେ ରହେମୁ, ଜାଣା ବି ଲଗାମୁ ବେଲେ ଯାଇକରି ସେ ଜିନିଷଟା କାମ୍ ଦେସି। 24 ଘଣ୍ଟା ଆମେ ଯଦି ଖରାତି ରହେମୁ ବେଲେ କିନି ଯେନ୍ତା ମଣିଷ ବି କଲା ହେବା, ଯେତେ ଗୁରା ମଣିଷ ବି କଲା ହିଁ ହେବା। ତ ଆମର୍ ଆୟୁ ବି କିନି ସେ ଭଲ୍ କରି ନାଇଁ ଲଗା ହେ ସାବୁନ୍। ଯେନ୍ତା କି ମୁଇଁ ଘରେ ଗୁଧଉଥିଲା ଦିନ ତକ୍ ସେ ଲଗଉଥିଲା, ଏବେ ସେ ସରକେ ଗାଧି ଯାଏସି ତ କେବେ କେବେ ସାବୁନ୍ ନାଇଁ ବି ଲଗା ହେ, ହେଥିର୍ ଲାଗି ହେ ବି କଲା କଲା ହେଇଯାଉଛେ। ତ ଡେଟଲ୍ ସାବୁନ୍ ଲଗାସି ପିଲା ମୋର୍, ସେଟା ଫେର୍ ଲଗେ ଲଗେ କରି ଲଗାସି ଡେଟଲ୍ ସାବୁନ୍। ସେଟା ଫେର୍ ମାନେ ସରକେ ଗାଧି ଯାଏସି କିନି, ହେଥିର୍ ଲାଗି। ଖାଇବେ କାଁ? ସକାଳ ସକାଳ ବରଫ ଖୋଜି ରହ ନା। ସବୁଦିନ ବୋଲେ ଯିବି। କାଇଁ? ବିଲକୁଲ ବି ନାଇଁ। ନୋ। ରବିବାର ଶନିବାର ମୁଇଁ ନାଇଁ, ହଦେ ଏକା ଗାଧି ଯିବୁ। ତ ଦେଖ, ଗୁରା ହେବା ଲୋକ୍ କିନି ଜାଣା ଲଗାଲେ ବି ନାଇଁ ଲଗାଲେ ବି ଗୁରା ହେଇଯାଏସନ୍। ଆରୁ ଦେଖ, ହେ ଗୋଲ୍ଡ ସାବୁନରେ ବି କେତେ ଲୋକ୍ ଗୁରା ହେଇଯାଏସନ୍, ଲେକିନ୍ କିଛି ଲୋକ୍ ଯେ ବରଷ ବରଷ ଲଗାଲେ ବି ଗୋଲ୍ଡ ସାବୁନରେ ବି ଗୁରା ନାଇଁ ହୁଅନ୍। ଯେନ୍ ସାବୁନ ତ ପ୍ରଚାର ହେଇଛେ ଯେ ଲଗାଲେ ଗୁରା ହେସନ୍ ବୋଲିକରି। ଆର୍ ଗୁଟେ ଆସିଲା ଫେୟାର ଗ୍ଲୋ ଆସିଥିଲା, ସେଟା ବି ଲଗେଇ ଦଉନ୍ ଗୁରା ହେଇଯାଏସନ୍ ବୋଲିକରି। ଏ ତ ଦେଖିଛନ୍ କେଁ କେବେ କାହାକେ ଗୁରା ହେବାର୍? ଲେକିନ୍ ଟିକେ ପଗର ଫୁରସନ୍, ଟିକେ କ୍ଲିନ୍ ଦିଶସନ୍, ଏନ୍ତା ଗୁଟେ ଥିସି। ତାରପରେ ଆର୍ ଗୁଟେ ଆସୁଛି cream, famous cream fair lovely. କେନ୍ ହେନ୍ତା ଫେୟାର ହେଲା ନା ଆଜ୍ ତକ୍ ଦେଖିଛନ୍, ଯେନ୍ତା ହିରୋଇନ୍ ମାନେ ହେଇଯାଏସନ୍? ବହୁତ ସାରା ଟ୍ରିଟମେଣ୍ଟ କରବାର୍ ପଡ଼୍ସି, ବାକି ଟିକେ ପଗର ଫୁଟସନ୍ ହେଇ ଜିନିଷଟା କହନ୍। ବାକି ପୁରା ଗୁରା ଧୋବେ ଧୋବ୍ ହେନ୍ତା ଯଦି ହେଇଯାଉଥିବା ବୋଲେ ତ ହେତା ନାହିଁ। କିନି କହ? ଆମର୍ ଅଂଶିକା ବି ଟିକେ ପଗର ଫୁଟଲା, ହେନ୍ତା ନାଇଁ ସେ ପୁରା ଗୁରା ହେଇଗଲା, ହେନ୍ତା ନାଇଁ ସେ। ବାକି ତାର୍ ସ୍କିନ୍ କଲର୍ ଟିକେ ଡିଫରେନ୍ସ ଆସ୍ଲା। ଆରୁ ଦେବକେ ତ ଲଗେଇ କରି କିଛି ଲାଭ ନାଇଁ, ଆର୍ ଆୟୁ ତ ଆମର୍ ଲଗେଇ ନାଇଁ। ଘରେ ତ ଗାଧେଇ ନାଇଁ, ଯା ଗାଧବୁ ବେଲେ ସେ ସନ୍ତୋଷ ସାବୁନ୍ ଲଗାବା। କାରଣ ମୁଇଁ କିନି ମୋର୍ ବଡିରେ ପ୍ରାୟ ସନ୍ତୋଷ ସାବୁନ୍ ଲଗାସି, ନାହେଲେ ମତେ ଖୁଜାସି କିନି, ହେଥିର୍ ଲାଗି। ତ ଚାଲନ୍ ଫେର୍ କପଡ଼ା ସୁଖାସି, କଥା ହଉଛେଁ। ଆର୍ ହଁ, ସବକର୍ ତ ଇଚ୍ଛା ଥିବା ମୁଇଁ କାଣା କାଣା ସପିଂ କରିଛେଁ ନରସିଂହନାଥରୁ। ଆରୁ ଭିଡିଓରେ ବି କହିଛେଁ, ଚପଲ ଘିନିଛେଁ, ଡ୍ରେସ୍ ଘିନିଛେଁ, ଇଟା ଘିନିଛେଁ, ହେଟା ଘିନିଛେଁ। ତ କେନ୍ତା କେନ୍ତାରେ ଦେଖାବାର୍ ତ ସବକର୍ ଇଚ୍ଛା ଥିବା, କମେଣ୍ଟ ନାଇଁ କଲେ ବି ଇଚ୍ଛା ଥିବା, ମୁଇଁ ଜାନିଛେଁ, କାରଣ ମୋର୍ ବି ହେନ୍ତା ଇଚ୍ଛା ଥିସି। ତ ମୁଇଁ ଭିଡିଓକେ ଜଗି କରି ବସିଥିସି ବୋଲେ ତ ସେ କେବେ ସେ ଭିଡିଓ ଆସ୍ବା ବୋଲେ ମୁଇଁ ଦେଖିମି ବୋଲିକରି। ବାକି କମେଣ୍ଟ ନାଇଁ କରେଁ, ଜାନିଛ କିନି। ତ ହେଥିର୍ ଲାଗି କିନି, ସବକେ ମୁଇଁ ବି ଘାଏ ଦେଖିଦେମି, ସବକର୍ ଇଚ୍ଛା ପୁରା ହେଇଯିବା। ତ କାମ୍ ସାରଛେଁ, ତାପରେ ଆରାମସେ ଆପଣମାନଙ୍କୁ ବସିକରି ଦେଖାମି ମୁଇଁ କାଣା କାଣା ସପିଂ କରିଛେଁ ଯେ ହେଟା। ମାଫ୍ କରିଦେବେ, ବହୁତ ରଫଲି ଏଡିଟ୍ କଲା ପରେ ବି 27 ମିନିଟ୍ର ଭିଡିଓଟେ ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଆଶା ଯେ ଆପଣମାନେ ଦେଖିବେ ବୋଲିକରି। ତ ମୋର୍ ସବସ୍କ୍ରାଇବର ତ ବହୁତ କମି ଯାଉଛନ୍, ତ ଟିକେ ଟିକେ ସବସ୍କ୍ରାଇବ୍ କରି ବି ଦିଅନ୍। ପଇସା ପତର୍ ନାଇଁ ଲାଗେ, ବିଲକୁଲ ମୁଫ୍ତ, ମୁଫ୍ତ, ମୁଫ୍ତରେ ହେସି। ଆର୍ ସର୍ଟସ୍ ଭିଡିଓ ମାନେ ବି ମୋର୍ ଟିକେ ଟିକେ ଦେଖିବେ, ହେତେ ବି ଖରାପ ଭିଡିଓ ନାଇଁ ବନାହେ, ଭଲ୍ ଟିକେ ଠିକ୍ ଠାକ୍ ବନାସି ବଲ ତ। ଯେନ୍ ମାନକେ ଭଲ୍ ଲାଗ୍ସି ଦେଖିବେ, ନାଇଁ ଭଲ୍ ଲାଗଲେ ଜବରଦସ୍ତି ନାଇଁ କରେ ମୁଇଁ। ତ ଇନ କପଡ଼ା ମୁଇଁ ବଡ଼ ବଡ଼ କମ୍ବଲ କରିଥିଲି ମାନକେ ଶୁଖେଇ ଦଉଛେ। ଆଜ୍ ଟିକେ ପାଗ୍ କିନି ବାଦଲିଆ ବାଦଲିଆ ଟାଇପ୍ର ହେଇଛେ, ହେଥିର୍ ଲାଗି। ଲେକିନ୍ ରୁଦରୁଦି ଏକ ନମ୍ବର ଦଉଛେ ରେ ବୁଆ, ମାନେ ସେ ସାଙ୍ଗେ ସାଙ୍ଗେ ଏନ୍ତା ଝାଲ୍ ବହୁଛେ, ମରିଯିବ ସେ ଝାଲ୍ରେ। ଆର୍ ଘରେ ଲାଇଟ୍ ବି ନାଇଁ ଆସୁଛେ, ଜାନିଛ କିନି, ଲାଇଟ୍ କନ୍ଦଉଛେ। ଏଟା କିନି ଶୁଇଥିଲି ମୁଇଁ, ଆମର୍ ନନୀ କିନି, ମୁଇଁ ବସ୍ ଖାଲି ପଖାଲ୍ ଭାତ୍ ଟିକେ କନି, ଆର୍ କିଛି ବି ନାଇଁ କନି କିନି, ହେଥିର୍ ଲାଗି ମୁଇଁ ଭିଡିଓ ନାଇଁ କନି କିଛି ବି ରନ୍ଧା ବଢ଼ାର। ତ ଆମର୍ ନନୀ ସେ ଯେନ୍ ଆମେ ପାଚିଲା ପଣସ୍ ନାଇଁ କରିଥିନୁ କେଁ, ଆମର୍ ଘରେ ଦୁରା ନେଲେ ଆରୁ ଆମେ ବି ଦୁରା ରଖିଥିନୁ। ଭାଜିଥିନୁ। ତ ନନୀକେ କହିଲି ନିଅ ଭାଜବ ବେନି। ତ ନନୀ ଭାଜଲେ ଆରୁ ଦୁରା ସେମାନେ ରଖଲେ, ଦୁରା ମତେ ଦେଲେ। ତ ଖାଇବାରେ ବହୁତ ଟେଷ୍ଟି ଲାଗୁଛେ, ଲେକିନ୍ ଗହତ ଲାଗି ହେତେ ଭଲ୍ ନାଇଁ ଲାଗଲା। ତ ସମସ୍ତେ ଖାଇନୁ ବଲ ତ ଆମେ ବି ପାଚଲା ପଣସର ମଞ୍ଜି। ଏଠି ପୁରା ନର୍ଦି ଆସୁଛି ଜିନିଷ। କେତେ ବୋଧେ ଧୋକା, କି ଶାନ୍ତି। ଆମ ଦୁଇଟା ଆମ୍ ବେଟି ଯାଇଛନ୍, ଦେଖି ଯାସନ୍। ଏଇ ଆମ୍ ଗଛ କିଟା ପଡ଼ସି। ସୋ ଫାଇନାଲି ପାଗ୍ ଟିକେ ବହୁତ ଭଲ୍ କଲା, ଧୁକା ଗଡି ଦେଲା ବୋଲିକରି। ଆରୁ କେନ୍ ସାଇଡ୍ ତ ବର୍ଷା ହେଇଛେ, ମାନେ ଦେବ୍ ଯେନ୍ ସାଇଡ୍ ବଜାର ଯାଇଛନ୍ କିନି ଆଏସନ, ବହୁତ ବର୍ଷା ହେଇଛେ ଆର୍ ଗଛ୍ ମାନେ ପୁରା ଭାଙ୍ଗି ଯାଇଛେ। ଫୋନ୍ କରିଥିଲେ, କହୁଥିଲେ ବୋଲ ତ। ଆରୁ 2 ଦିନ ହେଲା କିନି ଯେନ୍ ବୋତରେ ରୁଦି ଦଉଛି, ଆଡ଼େ ଇ ବାଟକେ ଲାଇଟ୍ ବି କାଟି ଦଉଛେ ପୁରା ସକାଲୁ କିନି 2 ବଜେ ଯାଇକରି ଆସୁଛେ। ତ ଏନ୍ତା ଲାଗୁଛେ କିଛି ବି କରବାକେ ନାଇଁ ଲାଗବାର୍। ତ ମୁଇଁ ଭିଡ଼ିଓ ବି ନାଇଁ ବନେଇଥିଲି, ତ ମୁଇଁ କାଣା କାଣା ସପିଂ କରିଛେଁ ଦେଖବାର୍ ଆପଣମାନଙ୍କର ତ ଇଚ୍ଛା ଥିବା। ତ ମୁଇଁ ଯାଇଛେଁ ସେଦିନ ଡ୍ରେସ୍ ମାନେ ଯେନ୍ ଦେଖେଇଛେଁ ବହୁତ ଚିପ୍ ପ୍ରାଇସ୍‌ରେ। ତ ପହଲା ଜିନିଷଟା ଆମର୍ ମନରେ ଇ ଥଟ୍‌ଟା ଆଏସି ଯେ ଏଟା ପିନ୍ଧଲାଟା ହେଇଥିବା ବୋଲିକରି। ତ ସତ୍ କଥା ଏଖା ସବକର୍ ମନରେ ହେଇଟା ଏଖା ଆଏସି, ନହେଲେ ତ ଶସ୍ତାରେ ତ ସୂତା ନାଇଁ ମିଲେ ଆରୁ ଗୁଟେ ଡ୍ରେସ୍ ମିଲବା କେଁ? ତ ଏଇଟା ପିନ୍ଧଲା ୟୁଜ୍ କଲାଟା ଏଖା ହେଇଥିବା ବୋଲିକରି, ଲେକିନ୍ ହେନ୍ତା କିଛି ନାଇଁ ଥାଏ। ତ ମୁଇଁ ଯାହା ୟୁଟ୍ୟୁବରେ ଦେଖିଛେଁ କିନି, ଯେନ୍ ଡ୍ୟାମେଜ୍ ଟିକେ ଟିକେ ଥିସି କିନି, ଲୋକ୍ ଯେନ୍ଟା ନାଇଁ ଘିନନ୍ କିନି ଡ୍ୟାମେଜ୍‌ଟା, ସେଟାକେ କମ୍ପାନୀ କାଣା କରସି, ଫିକି ଦେସି ବା ମାନେ ବାହାରେ କୁଡ଼ା ବାଗି ସେ ଫିକି ଦେସି, ସେଟାକେ ଲୋକମାନେ ଆନିକ ସାୟଦ୍ ବିକୁଥିବେ। ତ ଯେନ୍ଟାକି ମାନେ ମିଶୋ, ଫ୍ଲିପକାର୍ଟ ଇନ ମନ୍ତେ ବି ଯେନ୍ଟା ମିଲୁଛେ ନାଇଁ କେଁ, ମିଶୋରେ ତ ଗୁଲା ଗୁଲା ମିଲସି ଜାନିଛ, ମାନେ କହ ବି ନାଇଁ ଯେ ସେଠି ଭଲ୍ ଜିନିଷ୍ ମିଲସି ବୋଲିକରି। ମିଶୋ ତ ବହୁତ ଚିପ୍ ପ୍ରାଇସ୍‌ରେ ବହୁତ ମାନେ ଘଟିଆ ଜିନିଷ୍ ହିଁ ସେଲ୍ କରସି। ତ ମୁଇଁ କିନି ହେନୁ ଝୁମର୍ ଗୁଟେ ମଗେଇଥିଲି, ଯେନ୍ଟା କି ମାନେ, ସରି, ମଗେଇଥିଲି, ଘିନି ଆନିଥିଲି, ଯେନ୍ଟା କି ଲଗାଲା ପରେ ବାରଦୁଆରେ କେନ୍ତା ଲାଗ୍ବା ସେଟାର ଭିଡ଼ିଓ ଆପଣମାନଙ୍କୁ ଦେଖାମି। ଆର୍ ମତେ ଲାଗଲା ଯେ କିନି, ଇଥର ନରସିଂହନାଥ ହରିଶଙ୍କରରେ କିନି ମତେ ଲାଗଲା ସବୁ ଜିନିଷ୍ ହିଁ ଶସ୍ତା ହେଇଛେ ବାଗି ଲାଗଲା, ମାନେ ସବୁ ଜିନିଷ୍ ହିଁ ଶସ୍ତା ଲାଗୁଥିଲା, ଜାଣା ପଚାର ଶସ୍ତା। ମାନେ ଭେନିଟି ବେଗ୍ 150, 200, ଜିନ୍ସ ଦୁଇ ସାର୍‌କେ 100 ଟଙ୍କା, ଡ୍ରେସ୍, ଦେବ୍‌ର ସାର୍ଟ ବି ଦେଖାମି, ମାନେ ଏକ୍ଚୁଆଲି ମୁଇଁ ପିନ୍ଧବାର୍ ଲାଗି ଘିନିଥିଲି, ଦେବ୍ ଦେବ୍ ବୋଲି କହୁଛେଁ। ତ ଦେବ୍‌କେ ନାଇଁ ହୁଏ ସେଟା, ବହୁତ ଛୋଟ୍ ହେବା, ମତେ ହେବା ସେଟା। ତ ଥୋଡ଼ି ଘରେ କହେମି କି ମୁଇଁ ପିନ୍ଧମି ବୋଲିକରି। ତ ଏଇଟା ଗୁଟେ ବାରଦୁଆରଟା, ଝୁମର୍ ନାଇଁ କହନ୍, କାଣା କହେସନ୍ ଯେ କିଜାନି। ତ ବାରଦୁଆରେ ଇ ଲଖେ ଲଗାମି, କେନ୍ତା ଦିଶବା ଯେ କହେବେ ଜରୁର। ତ ଇଟା ଗୁଟେ ମଗେଇଥିନି, ସରି, ଘିନିଥିନି। ଆର୍ ଦୁଇ ସାର୍ ଚପଲ, ଏଇଟା ଗୁଟେ ସାର୍ ଚପଲ ପିନ୍ଧଲା ପରେ କିଛି ଭଲ୍ ଲାଗୁଛେ ମତେ। ତ ଇଟା ଗୁଟେ ଚପଲ ଘିନିଥିନି 200 ଟଙ୍କା ଦେଇକରି, ଆର୍ ଝୁନୁ ଲାଗି ଗୁଟେ ଘିନି ଦେଇଥିନି ବଲ ତ। ଆର୍ ଇଟା ଗୁଟେ ଚପଲ ଘିନିଥିନି। ଆରୁ ଦେଖ, ମୁଇଁ ସ୍ୟାଣ୍ଡେଲ୍ ଚପଲ ଏବେ ପିନ୍ଧି ପାରବାର୍ ନାଇଁ ନା, ମୋର୍ ନେଡ଼ିଆ ପେନ୍ ହଉଛେ, ହେଥିର୍ ଲାଗି ତ ମୁଇଁ କିନି ସୋଲ୍ ବାଲା ଚପଲ ହିଁ ଘିନିଲି। ତ ଇଟା ବି ସାରେ ମତେ ତ ଇଟା ବହୁତ ଭଲ୍ ଲାଗଲା ହେଟାର ଅପେକ୍ଷା। ତ ଇଟା ବି ସାରେ 200 ଟଙ୍କା ହିଁ ଦେଇଥିନି, ମତେ ସବୁ ହିଁ ଶସ୍ତା ଲାଗଲା। 50 ଟଙ୍କାରେ ଚଷମା, ମାନେ ସବୁ ଜାଗାରେ 100 ଟଙ୍କାରେ ମିଳୁଥିଲା, ହେନ 50 ଟଙ୍କାରେ ଚଷମା, ଏତେ ଶସ୍ତା। ଆରୁ ଯେନ୍ ଘଡ଼ି ମାନେ କିନି 150 ଟଙ୍କାରେ ମିଲସି କିନି, ସେଟା କିନି ଦୁଇଟାକେ 100, ଗୁଟେକେ 50, ଗୁଟେକେ 60, ଏନ୍ତା ସେଲ୍, ମାନେ ପୁରା ଶସ୍ତା। ଏତେ ଶସ୍ତା ଜିନିଷ୍ କିଏ ଘିନ୍ସି, ମତେ ଏନ୍ତା ଫିଲ୍ ହେଲା। ତ ମୁଇଁ ଦିନ ଯେନ୍ ଡ୍ରେସ୍ ମାନେ ଦେଖିଥିନି, କିଛି ଲୋକ୍ ତ ନାଇଁ ବି ଦେଖିଥିବେ, ଦେଖଲା ଜିନିଷ୍‌କେ ଦେଖଉଛେ ବୋଲି ଭାବୁଥିବେ। ତ ଇଟା ଗୁଟେ ଡ୍ରେସ୍ ଯେନ୍ଟା କି ଭଲ୍ ଲାଗୁଛେ ବଲ ତ, କଟନ୍ କପଡ଼ା ଏ। ଆର୍ ଇଟାର କିନି କଲର୍ ଅଛି, ଏନ୍ତା ଇନ କଲର୍ ଅଛି, ଆର୍ ଇଟା ପୁରା ଉପରୁ ତଲ୍ ପତି କିନି ପୁରା ବଟମ୍ ହେଇ ଅଛି, ମାନେ ଜ୍ୟାକେଟ୍ ବାଗି ବି ପିନ୍ଧି ହେବା, ହେନ୍ତା କିଛି ନାଇଁ ସେ। ଆର୍ ଇଟା କିନି ହାତ୍ ଅଛି, ଆରୁ ହାତରେ ବି ଇଟା କିନି ସେ ପିଲା ଲୋକର୍ ବାଗି ଯେନ୍ତା ନାଇଁ କେଁ ଥିସି ବଟମ୍, ହେନ୍ତା ଅଛି। ଇଟା ଗୁଟେ ଡ୍ରେସ୍ 50 ଟଙ୍କା, ମାନେ ନାଇଁ ନାଇଁ, ଇଟା ଆର୍ ଇଟା ଦୁଇଟା ମିଶିକରି 50 ଟଙ୍କା ହେଇଥିଲା, ମାନେ ଇଟା 25 ଟଙ୍କାରେ ଗୁଟେ ଡ୍ରେସ୍। ଆର୍ ଇଟା ଗୁଟେ, ଇଟା ବି ପିଓର କଟନ୍ ହିଁ ଅଛି। ଆର୍ ଇଟା କିନି ପୁରା ସିମ୍ପଲ୍ ଅଛି। ଆର୍ ଇଟା ଗୁଟେ ଇ ଲେଖେ ଇଟା ଫୁଲ୍ ଅଛି ବଲ ତ, ଆର୍ ପୁରା ହ୍ୱାଇଟ୍ ଆର୍ ଗ୍ରେ କଲର୍‌ରେ ଅଛି। ଗ୍ରେ କହେସନ୍ ନା ଇଟା କି, ଆମର ସୀସା କଲର୍ କହେସନ୍। ତ ଇଟା ବି ମାନେ ଇ ତକ୍ ବାହା ରହେ, ମାନେ ପୁରା ବାହା କହିପାରବେ। ଇଟା ବି ପୁରା କଟନ୍। ଆରୁ ଇନ ଡ୍ୟାମେଜ୍ କିଛି ତ ମତେ ନାଇଁ ଦିଶବାର୍, ମାନେ ଯେନ୍ତା କି ସିଲେଇ ହିଟି ଥିବା କି ମଇଲା ଲାଗିଥିବା। ମଇଲା ଲାଗିଛି। ଇଟା ତ ଅଂଶିକା ଛଡ଼େଇଥିନି ଯେ ଲଗେଇଦେଲା, ଘିଚଲା ବେଲକେ ସେଟା ବି ବାଦଲ ପାଗକେ। ମୁଇଁ ଆଜି ଜାନିଛ ଶୁଇଥିନି ଆର୍ କିନି ପଲଙ୍କରୁ ଭଟ୍ କରି ହିଟି ପଡନି, ମାନେ ଘଡ଼ଘଡ଼ି ଯେତେ ପତରେ ଦେଲା କିନି ଭଟ୍ କରି ତଲେ ହିଟି ପଡନି। ଆର୍ ଧର ଧର ତା ସିନା ଏଇଟା ସବୁ କପଡ଼ା ମାନକେ ଘିଚିନି। ତ ଇଟା ଯେନ୍ ଟିକେ ଭୁସେଇଛେ, ଇଥିର୍ ଲାଗି କାଣା ମୁଇଁ କହି ନାଇଁ ପାରେ। ତାରପରେ ଇଟା ଗୁଟେ, ଇଟା ତ ମତେ ବହୁତ ଭଲ୍ ଲାଗଲା, ପୁରା ବ୍ଲାକ୍ କଲର୍‌ରେ ଅଛି। ମୁଇଁ ଭାବୁଥିଲି ଇଟା ବି ବଟମ୍ ଥିବା, ଲେକିନ୍ ନାଇଁ, ଇଟା ସିଲା ହେଇଛେ। ଏଇଟା ବି ହେଇ ପୁରା ହିଁ ବାହା ଅଛି। ଆରୁ ଇଟାର ପ୍ରିଣ୍ଟ ଦେଖନ୍ କେତେ ସୁନ୍ଦର ଅଛି, ମାନେ ଇଟା ସବୁ ସୂତାରେ ହିଁ ଗୁନ୍ଥା ହେଇଛେ। ମତେ ତ ବହୁତ ଭଲ୍ ଲାଗଲା ବୋଲ ତ। ଇଟା ବି 50 ଟଙ୍କା ପଡ଼ିଥିଲା। ଆଉ ଇଟାର ସାଙ୍ଗେ ତ ପ୍ୟାଣ୍ଟ, ହଁ, ଇଟାର ସାଙ୍ଗେ କିନି ପ୍ଲାଜୋ ପ୍ୟାଣ୍ଟଟେ ବି ଥିଲା, ମାନେ ପୁରା ଢିଲା ପ୍ୟାଣ୍ଟ ଅଛେ, ସେଟା ନାଇଁ ବାହାର କରି ନା ମୁଇଁ ଆରୁ। ତାରପରେ ଇଟା ଗୁଟେ ଡ୍ରେସ୍ ଯେନ୍ଟା କି ଭେଲଭେଟ୍ କପଡ଼ାରେ ଅଛେ, ଆର୍ ମତେ ଟିକେ ଛୋଟ ହେସି, ମୁଇଁ ସାଇଡ଼୍ରେ ସବୁଥିରେ ଫଟୋ ଲଗେଇଦେମି। ଆଉ ଇଟାର ବାହା, ମତେ ତ ବାହା ଭଲ୍ ଲାଗଲା। ଆକ୍ଚୁଆଲି ମୁଇଁ ଇଟା କିନି ଲମ୍ବା କୁର୍ତ୍ତି ଭାବୁଥିନି, ଲେକିନ୍ ଇଟା ଛୋଟଟା, ଯେନ୍ଟା କି ସେ ପଞ୍ଜାବୀ ମାନେ ଯେନ୍ ତଲେ ଯେନ୍ ପଟିଆଲା ପ୍ୟାଣ୍ଟରେ ନାଇଁ ପିନ୍ଧସନ୍ କେଁ, ହେନ୍ତା ଡ୍ରେସ୍ ଏ। ତ ଇଟା ବି କେନ୍ ଲଗେ ସିଲେଇ ନାଇଁ ହିଟବାର୍ କି ଡ୍ୟାମେଜ୍ ନାଇଁ ହେବାର୍ କି ଚିରି ଫାରି ବି ନାଇଁ ହେବାର୍, ବାକି ଭଲ୍ ଅଛି ଶୀତ୍ ମାସେ ପିନ୍ଧବାର୍ ଲାଗି। ଆଉ ସବସେ ବେଷ୍ଟ କିନି ମତେ ଇ ଡ୍ରେସ୍ ଲାଗଲା, ବହୁତ ମୋଟା ଅଛି ଜାନିଛ, ମାନେ ଇଟା କିନି ବହୁତ ମୋଟା ଅଛି। ଏଟା ବି ଫୁଲ୍ ବାହା ଅଛି, ଆର୍ ଇଟାର କଲର୍ କେ ଦେଖିକରି ମୁଇଁ ଆନିଥିନି, ଲେକିନ୍ ଇଟା ଡିଜାଇନ୍ ବି ପସନ୍ଦ ଆସିଗଲା ମତେ। ଏଟା ପୁରା ଲମ୍ବା ଅଛି, ଲମ୍ବାଟା ବୋଲେ ତ। ଆଉ ଇଟା ଗୁଟେ ଆନିଥିନି ଯେନ୍ଟା କି ମତେ ଭଲ୍ ନାଇଁ ଲାଗଲା, ମାନେ ଖାକିଟା କିନି ହେଥିର୍ ଲାଗି ଭଲ୍ ନାଇଁ ଲାଗଲା, ବାକି ସବୁ ଠିକ୍ ଅଛି ବୋଲ ତ ଇ ଡ୍ରେସ୍ର। ଆଉ ଇଟା ଡିଜାଇନ୍ ବି ଭଲ୍ ଅଛି। ତ ଇଟାର ଫଟୋ ନାଇଁ ନ ମୋର୍ ପାଖେ, ତ ମୁଇଁ ଘିଚି ବି ନାଇଁ ହେବାର୍, ବସ୍ ଆନିଥିନି ବୋଲିକରି ଦେଖେଇ ଦଉଛେଁ। ଆରୁ ଦେବ୍ ଲାଗି ଆନିଥିନି ଯେନ୍ ଟି ସାର୍ଟ ଯେନ୍ଟା କି ମୁଇଁ ପିନ୍ଧମି ବୋଲିଛେଁ ନାଇଁ କାଁ, ସେଟା ଦେଖେଇ ଦଉଛେଁ ମୁଇଁ ଆପଣମାନଙ୍କୁ। ତ ଦେବ୍, ମାନେ ଦେବ୍ ଲାଗି ଆକ୍ଚୁଆଲି ଘିନମୁ ବୋଲିଥିନୁ ଇନି। ତ ସାର୍ଟ ସେମାନକେ ଟିକେ ଇଟା ହେବା, ତ ଇଟା ଗୁଟେ, ଇଟା ବି କେନ୍ ସାଇଡ଼୍ରୁ ଚିରି ନାଇଁ ହେବାର୍ କି କିଛି ଡ୍ୟାମେଜ୍ ବି ନାଇଁ ହେବାର୍ କି କଟ୍ ବି ନାଇଁ ଲାଗବାର୍ କି କିଛି ବି ନାଇଁ ହେବାର୍। ତ ମତେ ଭଲ୍ ଲାଗଲା ବୋଲ ତ। ବଜାର୍ ଗଲେ, ଗାଁ ଗଲେ ପିନ୍ଧି ହେବା, ବାକି ଟିକେ ଅଫ୍ କଲର୍ ଦିଶବା, ତ ହେଥିର୍ ଲାଗି ଫିର୍ ବି ଠିକ୍ ଅଛି, ଖାକି ବାହାର ବଜାର୍ ଗଲେ ପିନ୍ଧି ହେବା। ତ ଆପଣମାନଙ୍କୁ ଭଲ୍ ଲାଗୁଛେ କି ନାଇଁ ଯେ କହେବେ, ଆର୍ ଇଟା ମୁଇଁ ପିନ୍ଧି କରି ବି ଘାଏ ଘାଏ ଦେଖେଇଦେମି ସବକୁ ଭିଡ଼ିଓରେ। ତ ଇଟା ପହଲା ଟ୍ରାଏ କର୍ମା ଚାଲ। ତ ନେକ୍ସଟ ହଉଛେ ଇ ଟି ସାର୍ଟ ମୋର୍ ଲାଗି। ଆକ୍ଚୁଆଲି ମତେ ହଲଦିଆଟା ଭଲ୍ ଲାଗ୍ସି, ହେଥିର୍ ଲାଗି। ତ ଏବେ ଥୋଡ଼ି ପିନ୍ଧି ପାରମି, ମୁଇଁ ତ ଏବେ ଇଟା ନାଇଁ ପିନ୍ଧି ପାରେ, କାରଣ ଜାନିଛନ୍ ଖରା ଦିନ ଏ, ତ ବାହାରେ ଶୁଛୁଁ, ଶୀତ୍ ମାସେ ଏକା ଘରେ ଶୁଇସୁଁ, ତ ଶୀତ୍ ମାସେ ଅଷାଢ଼ ମାସେ ପିନ୍ଧି ହେବା। ତ କଲର୍ ବାଲା ଇଟା କିନ୍ତୁ ବହୁତ ଭଲ୍ କ୍ୱାଲିଟି ଅଛେ, ମାନେ ମୋଟା ଅଛେ ଭଲ୍। ତ କେନ୍ତା ଲାଗୁଛେ କହେବେ, ଇଟା ବି ଚାଲ ଟ୍ରାଏ କର୍ମା। ନେଇ ଝଣ ଝଣ କର। ନେକ୍ସଟ ଡ୍ରେସ୍ ହଉଛେ ଇଟା, ଆରୁ ଇଟା ବି ଭଲ୍ ଲାଗୁଛେ। ତ ଦେବ୍ କହୁଥିଲେ ମୁଇଁ ପିନ୍ଧମି ବୋଲିକରି। ତ ଆଗର୍ ବାଗି ଯଦି ମୋଟା ମୋଟି ଟିକେ ଥିତେ ବେଲେ ନିକେ ଭଲ୍ ଲାଗତା, ଲେକିନ୍ ଏବେ ତ ବହୁତ ପାତଲା ସେ ତ, ଲେକିନ୍ ବଡି ଥିଲା, ମାନେ ଇଟା ଅଫ୍ ସୋଲ୍ଡର କି ପୁରା ମାନେ ସେ ଏକ୍ସରସାଇଜ୍ କଲେ ଯେନ୍ତା ନାଇଁ ବାହାରିଥିସି ପଞ୍ଜରା, ହେନ୍ତା। ଇଟା ମାନେ ପୁରା ବଡି ନି ହେନ୍ତା ଥିଲେ ଜାନିଛ ପୁରା। ତ ଯାହା ବି ଡ୍ରେସ୍ ପିନ୍ଧବେ କିନି ଇଟା ପୁରା ଫିଟ୍ ହେଇଯିବା ଆର୍ ପୁରା ଚେଷ୍ଟ ପୁରା ଟାଇଟ୍, ପୁରା ଏନ୍ତା ଭଲ୍ ଲାଗେ। ତ ଇଟା ସେମାନକେ ହେବା ସାୟଦ୍, ତ ମୁଇଁ ଟ୍ରାଏ କରିକି ଆପଣମାନଙ୍କୁ ଦେଖଉଛେଁ, ଶାଢ଼ୀ ଉପରେ ହିଁ ପିନ୍ଧମି। ତ ଚାଲନ୍ ଫିର୍ ଟ୍ରାଏ କର୍ମା, ଆରୁ କେନ୍ଟା ଭଲ୍ ଲାଗଲା କହେବେ ଜରୁର ସେ। ତ କେନ୍ଟା ଭଲ୍ ଲାଗଲା? ମତେ ସବୁ ଡ୍ରେସ୍ ହିଁ ମତେ ଫିଟ୍ ହଉଛି, ମାନେ ପୁରା ମୋର୍ ଲାଗି ହିଁ ବନିଛି ବାଗି, ପୁରା ଫିଟିଂ ଫିଟ୍ ଜାନିଛ କି ସବୁ ଡ୍ରେସ୍। ଆଉ ଇଟା ଗୁଟେ ଆନିଥିନି ମୁଇଁ, ମାନେ ଯେନ୍ଟା କି ଦୀପ୍ ବୋଲ ତ, ଚିନା ମାଏଟ୍ର ଦୀପ୍ ଏ। ତ ମାନେ ସେ ଦୁକାନ ମୁଇଁ ଯେନୁ ପ୍ରସାଦ ଘିନି କିନି, ସେନ କିନି ସେ ଲୋକଟା ଜବରଦସ୍ତି 10 ଟଙ୍କା ଗୁଟେ ପଚଲା କି ପ୍ରସାଦ ନିଅ, ପ୍ରସାଦ ନିଅ ବୋଲୁଥିଲା। ତ ଅଧିକା ପ୍ରସାଦ ଆନଲେ କାଁ କରମି ମୁଇଁ? ଆରୁ ହେନ୍ତା ବି ମୁଇଁ ଖାଇ ନି ପାରେ, ମୋର୍ ଦାଁତ ଦୁଖସି ମିଠା ଖାଇଲେ ବୋଲିକରି। ତ ଇଟା ଗୁଟେ ଆନି ପକାନି, ସେ ପଇସାରେ ଫିର୍ 10 ଟଙ୍କା ଗୁଟେ ଆଡ଼ଜଷ୍ଟ କରି କରି ଦେଇକରି ଇଟାକେ ଆନି ପକାନି। ତ ଇଟା ଦୀପ୍ ଜାଲବାର୍ ଲାଗି ଭଲ୍, ମାନେ ଭଲ୍ ଲାଗ୍ବା କହ। ପ୍ରସାଦ ଆନିକରି ଫିକି ଦେଇଥିନି, କାଁ ଲାଭ୍ ଦେଇଥିତା କହ କିନି? ତ ସବକେ ଦେଲା ପରେ ଫିର୍ ଯେ ବଚି ଯିବା ବେଲେ ସେ ହିସାବରେ ମୁଇଁ ଆନିଥିନି ସବକର୍ ହିସାବରେ। ତ ଜାନିଛେଁ ମୁଇଁ ଯେ ସବୁ ଲୋକ୍ କହେବେ ଯେ ହେଟା ଚିପ୍ ଡ୍ରେସ୍କେ ପିନ୍ଧୁଛେ ବୋଲିକରି। ତ ଯଦି ଆମେ ଦୁକାନ୍କେ ଯାଇକରି ଇ ଡ୍ରେସ୍କେ ହିଁ ଘିନି ଆନ୍ମା ନାଇଁ କେଁ, ଯେନ୍ 50 ଟଙ୍କା ଡ୍ରେସ୍କେ ଲୋକମାନେ ଆନିକରି କିନି ଦୁକାନେ ଯଦି ବିକବେ, ତାର୍ ରେଟ୍ଟା ବଢ଼େଇ କରି, ସେତେବେଲେ କିନି ଆମକେ ଲାଗ୍ବା ଏଟା ଭଲ୍ ଜିନିଷ୍ଟେ ବୋଲିକରି। ଲେକିନ୍ ଆମେ ଭଲ୍ ଜିନିଷ୍କେ ଯଦି ଶସ୍ତା ଦେଇକରି ଆନ୍ଲେ କିନି ଲୋକମାନେ ହସ୍ବେ, ମୁଇଁ ଜାନିଛେଁ ମୋର୍ ଉପରେ ବି ହସୁଥିବେ। ତ ଯଦି ଭଲ୍ ଜିନିଷ୍ଟା ଯଦି ଶସ୍ତାରେ ମିଲୁଛେ, ମତେ ନାଇଁ ଲାଗ୍ବା ଯେ ସେ ଲାଜର୍ କଥା। ଆର୍ ମୁଇଁ ରେଟ୍ ବଢ଼େଇ କରି ବି କହିପାରତି ଯେ ଇଟା 300, 400, 800, 900 ବୋଲି। ବ୍ଲାକ୍ଟା କିନି 800ରୁ ତଲକେ ତ ବିଲକୁଲ୍ ନାଇଁ ମିଲେ। ବାକି ତାମାନେ 200, ଆର୍ ଗୁଟେ ଯେନ୍ ଯେନ୍ କେନ୍ତା କଲର୍ ଥିଲା, ଯେନ୍ ପୁରା ଲଙ୍ଗ୍ ଡ୍ରେସ୍ ନାଇଁ କେଁ, ଯେନ୍ ଗୁଲାପ ଫୁଲ୍ଟେ ଅଛେ, ଫଟୋ ଦେଇଦେମି। ସେ ଡ୍ରେସ୍ଟା ଯଦି କିନି ଆମେ ଦୁକାନ ଯଦି 1000 ଟଙ୍କା ଦେଇକରି ଆନିଥିତୁ କି 800 ଟଙ୍କା ଦେଇକରି ଆନିଥିତୁ, ସେ ଡ୍ରେସ୍ଟା, ସେ ଯେନ୍ କଫି କଲର୍ ନାଇଁ କେଁ, ହେଇଟା ଯଦି ଆନିଥିତୁ ବେଲେ କିନି ଲୋକ୍ ୱାହ କରିଥିତେ। ଲେକିନ୍ ଶସ୍ତାରେ ଆନିଛେଁ ବେଲେ ଲୋକ୍ ମତେ ହସ୍ବେ, ମୁଇଁ ଜାନିଛେଁ, ହେନ୍ତା କିଛି ନାଇଁ ସେ। ବାକି ଯଦି ଭଲ୍ ଜିନିଷଟା ଯଦି ଶସ୍ତାରେ ମିଲୁଛେ ବେଲେ କାଏଁ ଯେ ନାଇଁ ଆନ୍ମା, ମୁଇଁ ହେନ୍ତା ଭାବିକରି ଆନ୍ଲି। ଆଉ ମୁଇଁ ମିଛ୍ କଥା କହେବାର୍ ଲାଗି ବିଲକୁଲ୍ ନାଇଁ ଚାହେଁ। ତ ହେଥିର୍ ଲାଗି ମୁଇଁ ସତ୍ ସତ୍ କହିଦେନି, ଯେତେ ଟଙ୍କାରେ ଆନିଥିଲି। ମୁଇଁ ହେଲେ ହେଟା 1000 ଟଙ୍କା ଦେନି, ଇଟା 800 ଟଙ୍କା ଦେନି, ଇଟା 300 ଦେନି, ଇଟା 400 ଦେନି ବେଲେ କାଣା ଆପଣମାନେ ବିଶ୍ୱାସ ନାଇଁ କରତେ କେଁ? କରତେ ତ ନା, ଝୁନୁରଟା ମାନେ ବି କେନ୍ତା କେନ୍ତା ଦିଶୁଛେ, ଏଟା ବି ନାଇଁ କରତେ ବିଶ୍ୱାସ। ଲେକିନ୍ ଯେନ୍ଟା ସତ୍ ଏ, ହେଟା ସତ୍ ଏ, ମୁଇଁ କହିଦେଲି। ତ ମୁଇଁ ଯାଏସିଁ ଖାଇ, ଆରୁ ଦେବ୍ ତ ନାଇଁ ଆସନ୍, ତାର୍ ପରେ ଗଛ୍ ମାନେ ଢୁଲି ଯାଇଛେ ବେଲକେ। ତମକେ କହୁଛେଁ ମୁଇଁ ବନ୍ଦ କର ବୋଲିକରି। ମୋର୍ ମୋବାଇଲ୍ ଥି ଇଣ୍ଟରେଷ୍ଟ ଅଛି କହ, ବିହା ହେଇ ପକାହ ମୋର୍ ମୋବାଇଲ୍ କି। ଦିଅ। ବିହା। ତ ଇଟା ମେଡ୍ ଇନ୍ ଇଣ୍ଡିଆ ଲେଖିଛେ ବୁଆ, ଇଣ୍ଡିଆରଟା କେଁ? ମୁଇଁ ଇଣ୍ଡିଆ ବାହାରୁ ଆସିଥିବା କେଁ ବୋଲିଥିଲି। ତ ଭିଡିଓକେ ଇନ ଏଣ୍ଡ କରମି, ମୁଇଁ ଖାଇ ଯାଏସି, କାଣା ରାନ୍ଧିଛେଁ ଆଜ୍ ସେଟା ବି ଆପଣମାନଙ୍କୁ ଦେଖାମି। ତ ଇଟା ଥିଲା ମୋର୍ ନରସିଂହନାଥ ହରିଶଙ୍କରର ସପିଂ ଭିଡିଓ। କେନ୍ତା ଲାଗଲା କହେବେ ଜରୁର ସେ, ଆର୍ କେନ୍ ଡ୍ରେସ୍ ଭଲ୍ ଲାଗଲା ହେଟା ବି କହେବେ। ମାନେ ଟି-ସାର୍ଟ ମାନେ ବୋଲେ ତ ହେଟା ତ ଅଲରେଡ଼ି ଆପଣମାନେ କମେଣ୍ଟ କରି ସାରିଛନ୍, ମୁଇଁ ଜାନିଛେଁ। ସେଥିର୍ ରିପ୍ଲାଏ ଆର୍ କେବେ ଦେମା। ଚାଲ ରଖିଦେମା। ଚପଲ।